हेलो एवरीवन, आप लोग कैसे हो? आप लोग अच्छे होंगे। जो कि हम सिनापाली ब्लॉक में आ चुके हैं, जो कि एंटर कर रहे हैं। तो आप लोग देख सकते हो, हम पैदल चल रहे हैं, क्योंकि हमारे गाड़ी जो कि बाजू में रख दिए हैं। अभी हम जाएंगे, जो कि उमाकांत भाई का आज पहले स्टेज शो है, जो कि आज फाइनल राउंड है, जो कि सिनापाली ब्लॉक में होना चाहता है, जो कि आज हम देखने जा रहे हैं, जो कि फोर वे में है, जो कि आप लोगों को तो हम दिखाएंगे। इतने भीड़ है गाइस, इतने भीड़ है गाइस, कह नहीं पा रहा हूँ मैं, क्योंकि आप लोगों को स्टेज में दिखाऊंगा। और थोड़े लाइक, सपोर्ट, थोड़ा प्यार थोड़ा दिखाओ, सबला सेवा जोहार। ଦେଖୁଥିବେ ଗାଇସ୍, ଏନ୍ତା ଇ କିଛି ମଜେଦାର ଅଛେ, ଯେନ୍ଟା କି ଆଜିର ଭିଡ଼ ପୁରା ମାହୋଲ ପୁରା ଚେଞ୍ଜ ହେଇଯାଇଛେ, ଯେନ୍ଟା କି ଉମାର ଫ୍ୟାନ୍ସ मुझे कुछ दिखाई नहीं दे रहा माँ। ଫ୍ୟାନ୍ସ ମାନେ ଏନ୍ତା ଇ ପୁରା ଲାଖ ଲାଖ ହଜାର ହଜାର ଲୋକ ମାନେ ଆସି ଯାଇଛନ୍। ତ ଆପଣ ମାନେ ଭିଡ଼ିଓ एंट्री अच्छी है, लेकिन बैठने का तरीका अभी बड़ा कैजुअल है। सह लेंगे थोड़ा सा। ପୁରା ଝୁମଟେ ପୁରା ସପୋର୍ଟ କରବେ। ତ ଆପଣ ମାନେ ଲାଡଲେ। କମେଣ୍ଟ ବି କରବେ। ତ ଏସେନ୍ ତମକେ ପଛାଡୁ ବ୍ୟାକଗ୍ରାଉଣ୍ଡରେ ଦେଖେଇ ଦଉଛେଁ, ଯେନ୍ଟା କି ଚାଲ ଦେଖ। ତ ଏନ୍ତା ଏତେ ଭିଡ଼ ଅଛନ୍ ଯେ। ହେଲୋ ଗାଇସ୍, ତ ଆପଣ ମାନେ ଦେଖି ପାରୁଥିବେ ଏନ୍ତା ହିଁ ଭିଡ଼ କିଛି चल झूठा। ଆଚ୍ଛା। ଅଛେ, ଯେନ୍ଟା କି ଆମେ ପହିଲା ବ୍ୟାକଗ୍ରାଉଣ୍ଡ ଫାର୍ଷ୍ଟ ବ୍ୟାଟରିଂ ଏଣ୍ଡ ସାଇଡ୍ରେ ତମକେ ଦେଖେଇଥିଲି, ଯେନ୍ଟା କି ଏନ୍ତା ମଜେଦାର ଭିଡ଼ ଅଛେ, ଯେନ୍ଟା କି ଅଭି କୁଇଜ୍ କମ୍ପିଟିସନ୍ ଏଣ୍ଡ ସବୁ କିଛି ଚାଲିଛେ, ଯେନ୍ଟା ତମକେ ପୁରା ପଛ ବ୍ୟାକଗ୍ରାଉଣ୍ଡରୁ ତମକେ ଦେଖେଇଦେମା, ଓ because and ତମକେ ପଛ ସାଇଡ୍ରୁ ଦେଖେଇ ଦଉଛେ, ଦେଖ। କିଛି ମଇଦାନରେ ଏନ୍ତା ହିଁ ନଜାରା ଦେଖିବାକୁ ପାଇବ, ଯେନ୍ଟା କି ଏନ୍ତା ହିଁ ଭିଡ଼ ଅଛି। ତ ଆପଣ ମାନେ ଯେନ୍ଟା କି ପଛ ବ୍ୟାକଗ୍ରାଉଣ୍ଡ ତମକେ ଦେଖେଇଦେମା, କେନ୍ତା ଷ୍ଟେଜ୍ କେନ୍ତା ସଜା ହେଇଛେ, କେନ୍ତା ବ୍ୟାକଗ୍ରାଉଣ୍ଡ हेलो एवरीवन गाइस, हेलो गाइस, ତ ଆପଣ ମାନେ ଦେଖୁଥିବେ ସବୁ ପୁରା ଏନ୍ତା ଯେନ୍ଟା କି ଲେଡିଜ୍ ମାନେ ସପିଂ ଜାଗା ଅଛେ, ସେ ଜାଗାକେ ଆମେ ଆସିଛୁ। ପୁରା ବହୁତ ମେହଫିଲ ଇନ ଟୁକିଲ ମାନେ ହେତେ ନିନା, ଯେତେ ଗୁଟେ ପିଲାମାନେ ଅଛନ୍ ଯେ, ଯେନ୍ଟା କି ତମେ ତ ଜାନି ପାରୁଥିବ। ଏନ୍ତା ହିଁ କିଛି କିଛି ଭେରାଇଟି ଜିନିଷ ଅଛେ, ଯେନ୍ଟା କି ଛୋଟ ଛୋଟ ଛୁଆ ମାନେ ଖେଲବାଟା, ସେ ଜାଗାକେ ଆମେ ବି ଏଣ୍ଟ୍ରି କରିଦେଇଛୁ। ଆପଣ ଭାଇ, ଏଟା ଟୁକେଲ ମାନେ ଜାଗାର ପିଲାମାନେ ଏକା ଗଦା ହେଇଯାଇଛନ୍। ଆରେ, ବେଲେ, କିନା ଖା। ये क्या बक रहे हो मादरचोद? ଆଇଏସଏଫ ମଣ୍ଡଲ में तेरा स्वागत करता गाइस, ଯେ କି ପଛ ଆଡ଼େ ଦେଖି ପାରୁଥିବ, ଏନ୍ତା ଏନ୍ତା କିଛି କିଛି नहीं हूँ मैं विरांशु सिंघानिया। बहुत ही नागिन हूँ मैं। तुमसे कहीं ज्यादा ताकतवर हूँ। तुम्हारी बराबरी की हूँ, कम नहीं हूँ। କିଛି ଭେରାଇଟି ଅଛେ, ଯେନ୍ଟା କି ଇ ସାଇଡ୍ରେ ବି ସେ ଖେଲନା ଝୁଲନା ଏନ୍ତା ଏନ୍ତା କିଛି ଭେରାଇଟି ଅଛେ, ଯେନ୍ଟା କି କିଛି ଲୋକ୍ ବି ଭାବୁଥିବେ ଯେ କାଣା କିଛି କହୁଛନ୍ ବୋଲି। ଏନ୍ତା ହିଁ କିଛି କହେବାର୍ କିଛି ଜରୁରତ ନାଇଁ ନା ଭାଇ, ଯେନ୍ଟା କି ଆପଣ ମାନେ ତମକେ ପୁରା ଏନ୍ତା ହିଁ ଏନ୍ତା ବ୍ଲଗ୍ ପୁରା ଭେଟାମା, ଯେନ୍ଟା କି ପୁରା ତମମାନକେ ପୁରା ଫୁଲ୍ ଲାଷ୍ଟିଂ, ଫୁଲ୍ ଲାଷ୍ଟିଂ ଯେନ୍ତା ପୁରା ଫୁଲ୍ ଲାଷ୍ଟିଂ କରବ ଆରେ ପୁରା ସପୋର୍ଟ। ଆଉ ପୁରା ଏନ୍ତା ହିଁ ସପୋର୍ଟ କର ଗାଇସ୍, ପୁରା ଯେନ୍ଟା କି ପୁରା ସେ ଫୁଲ୍ ନାଚ, ଫୁଲ୍ ନାଚ। ପାଗଳ ହେଇଗଲା ଗାଇସ୍, ସବୁ ପୁରା ପାଗଳ ହେଇଗଲା ହେଲା। ପୁରା ନିକ ଛନେ କଲେ ଉମାର ଗୀତ ବାଜବା, ତମକୁ ଦେଖେଇଦେବି। ଫେର୍ ସେ ନେକ୍ସଟ ପୁରା ଶାନ୍ତି ଶୁନୁ ତ ପୁରା ଶାନ୍ତି ଅଛେ। ଛନେ କଲେ ଇ ପ୍ରକାରେ ନାଚ, ଜମ୍ବି ଫେଲି ଯିବା, ଜମ୍ବି ଫେଲି ଯିବା ହେଲା। 2 ମିନିଟ୍ ତମକେ ଦେଖେଇ ଦଉଛେ ନେକ୍ସଟ ଭିଡ଼ିଓରେ ହେଲା। ହେ ଗାଇସ୍, ତ ଉମାକାନ୍ତ ବାରିକ ଯେନ୍ଟା କି ଏବେ ଷ୍ଟେଜ୍କେ ଆସିଗଲେ ନା, ତ ଇହାଦେ ତମମାନକେ ଦେଖାମା ପବ୍ଲିକର ଆବାଜ। ଯେତେବେଲେ ବି ଶାନ୍ତି ପୁରା ଥିଲା, ଯେନ୍ଟା କି ଲେଡିଜ୍ ଗୋଟେ ଭାଇ, ଉମାକାନ୍ତର ଗାନା ଚାଲେ, ଦେଖ ଭାଇ। ମୁଇଁ ସୁଟିଂ କରୁଁ, ଗାନା ବନ୍ଦ ହେଇଯିବା ଆଡ଼େ ବୁଆ। ସାଉଣ୍ଡ ଶୁନ ଗାଇସ୍, କେନ୍ତା ଦେଖୁଛନ୍ ଯେ। ବାଃ, ବାଃ। ବାପ ରେ ବାପ। ଓ ଆରେ ଭାଇ, ଆରେ ଭାଇ। ଓ ଭାଇ।